Hello guys, welcome back my YouTube channel. ଆମେ ଇନେ ଅଛୁଁ ଚାମ୍ବର ନେକା। ଆଏଜ୍ ହଉଛେ ଆମର୍ ସୁନ୍ଦରଗଡ଼ର ଫିଲ୍ଡ ନେକା, ନି, ଗଭର୍ନମେଣ୍ଟ କଲେଜର ଫିଲ୍ଡ ନେକା ଗୁଟେ ପାଲାଟେ। ତ ଆମେ ଏନେ ଯାଉଛୁଁ ଦେଖି, ଆସ ଯିମା ସାଙ୍ଗେ ସାଙ୍ଗେ। ତ ଆମେ ଯାଉଛୁଁ ବାହାରକେ ବୁଲି, ସେଥିଲାଗି ଆମେ ରେଡି ହେଇଛୁଁ। ଇଟା ଦେଖି ପାରୁଥିବ ତମେ। ଚାଲି ଚାଲି ଆମେ ଦେଖବାର୍ ଲାଗି ବାହାରି ଗଲୁଁ। ସଭେ ଦେଖିଦେଲୁଁ ଯେ କେତେ ଭିଡ଼୍। ଜନ୍ମ ମହୋତ୍ସବ ନେକା ସଭେ ଆସିଥିଲେ, ଆମେ ବି ଆସିଥିଲୁଁ। ଇ ସୁନ୍ଦରଗଡ଼ର ଦେଖଲୁଁ, ଭୁକ୍ ଲାଗଲା ହମକେ ବେଲେ ଦେଖଲୁଁ ଯେ ଖାଇବାର୍ ଲାଗି ବହୁତ ଲୋକ୍ ଥିଲେ, ଧାଡ଼ି ଲମିଥିଲେ। ସୋ ଆମେ ଧାଡ଼ି ଲମଲୁଁ। ଧାଡ଼ି ଲମିକ୍ ପଡ଼ଲା, କାଏଁ ତ କରବ, ଖଲି ମିଲଲା। ଡାଲମା ସଙ୍ଗେ ଭାତ୍ ଆମେ ଖାଇଲୁଁ, ପାଏନ୍ ପିଇଲୁଁ, ତାନୁ ହେଦି ବୁଲି ଗଲୁଁ। ଦେଖିଦେଲୁଁ ଯେ କେତେ ଲୋକ୍ ଇଦେ ବି। ସୋ ଆମେ ଦେଖଲୁଁ ବଲ୍ ଗୁଟେ ହେନେ ଉଡୁଛେ, କାଏଁ ବଲ୍ ଆଏ ଯେ ନି ଜାନି। ଇନେ ତ ପାଲା ଲାଗିଛେ କହେଲୁଁ, ତାନୁ ଢୁକିଦେଲୁଁ, ଏଣ୍ଟ୍ରି କରିଦେଲୁଁ। ଦେଖିଦେଲୁଁ ଯେ ଇନେ ଶୁଇ ପଡ଼ିଛନ୍ ସଭେ ଲୋକ୍ ଗୁରା। ଇନେ ରେଷ୍ଟ କରୁଛନ୍। ତାନୁ ଭାଗିଦେଲୁଁ ବୁଲି, କିନେ ଦେଖଲୁଁ ଫଟୋ, ତାନୁ ଖାଇଦେଲୁଁ ଚକୋଲେଟ୍, ତାନୁ କଫି। ଟାଟା, bye bye.